ଆଉ ପାର୍ଟନର, କେନ୍ତା ଅଛୁ? ଧର୍, ପାଏନ୍ ପୁନା ପିଇ ଟିକେ ଧର୍। ଆଖିରେ ଏନ୍ତା କାଣା ହେଇଥିଲା ଯେ ଏନ୍ତା ଦୌଡ଼ଉଥିଲି? ତୁଇ ନାଇଁ ଜାନି? ତୁଇ ଜିନ୍ଦା କେନ୍ତା ଅଛୁ? ହେନ୍ତା ତ ମୁଇଁ କିଛି ଜାନି ନାଇଁ। 2020 ମସିହାରେ ମୋର ଗୁଟେ ଆକ୍ସିଡେଣ୍ଟ ହେଇଯାଇଥିଲା। ହେଦିନୁ ସେ ମତେ କିଛି ଜନା ବି ନାଇଁ ପଡ଼େ। ବତ ହୋ ପାର୍ଟନର, କାଣା ହେଇଥିଲା ଯେ? ତ ଶୁନ୍, ଇଟା 2 ବରଷର ପଛର କଥା, ଯେନ୍ଟା କି ଆମକୁ ନ୍ୟୁଜ୍ରେ ବି କୁହାହେଇଥିଲା କି ଘରୁ କେହି ନାଇଁ ବାହାରବ, ସତର୍କରେ ରହବ, ନିଜର ସୁରକ୍ଷା ନିଜେ କର ବୋଲି। ଲେକିନ୍ ଇଟାକେ ଆମେ ସବ୍ ଫେକ୍ ଭାବନୁ। ବଲେ ଏଛେନ୍ ଛୋଟ୍ରୁ ନେଇକିନା ବଡ଼୍ ଗାଁ ତକ୍ ଏତେ ଭାଇରସ୍ ଫେଲି ବସଲାନ ଯେ ଇଟାକେ ଆଉ କିଛି କରି ନାଇଁ ହେବାର୍। ଏଛେନ୍ ତ ଇ ଦୁନିଆରେ କିଛି ଖାଇବାର୍ କେ ବି ସୁବିଧା ନାଇନ, କି ଲାଇନ୍ ବି ସୁବିଧା ନାଇନ, କି ପାଏନ୍ ବି ସୁବିଧା ନାଇନ। ତ ସରକାର ଇ ଟାଇମ୍ରେ କାଣା କିଛି ନାଇଁ କରବାର୍? ଇ ଦୁନିଆରେ କେନ୍ସି ସରକାର ନାଇନ କି କେନ୍ସି ନେତା ନାଇନ। ଇ ଭାଇରସ୍ ଏତେ ପାୱାରଫୁଲ୍ ଆଏ ଯେ ଇଟାକେ କେନ୍ସି ଫୋର୍ସ ବି ଅଟକେଇ ନାଇଁ ପାରବାର୍। ଇ ଜାଗା ଏଛେନ୍କା ଆମର୍ ଲାଗି ସେଫ୍ ବି ନାଇନ। ଯଦି ବଞ୍ଚାର୍ ଅଛେ ବେଲେ ଅଲଗା ଜାଗାକେ ହିଁ ଯିବାର୍ ଅଛେ। କାଏଁଯେ କି ଏଛେନ୍କା ଇ ଜାଗା ପୁରା ଜମ୍ବି ମାନେ ସବ୍ ଆଟାକ୍ କରିବ। ଧର୍, ଇ ସାର୍ଟ ପିନ୍ଧ, ଚାଲ୍ ଯିମା ବାହାରୁ। ସାର୍, ଆମକୁ ଏନ୍ତା ଲାଗୁଛେ କେନ୍ କି ଜିନ୍ଦା ଥିବା ବୋଲି? ମତେ ତ ନାଇଁ ଲାଗବାର୍ କି ଦୁନିଆରେ କିଏ ଜିନ୍ଦା ଥିବେ ବୋଲି। ତମକୁ କାନ୍ ଲାଗୁଛେ? ଦୁନିଆରେ କିଏ ବଞ୍ଚିଥିବେ ଏନ୍ତା ଲାଗୁଛେ କେନ୍? ବାହାରେ ଗୁଟେ ମନୁଷ୍ କେ ଭେଟ୍ ହେଲି, ଭଲ୍ ଲାଗଲା। ମତେ ବି ଭଲ୍ ଲାଗଲା। ଆମେ ଯାଉଛୁଁ ଆଖେ କେନ୍କେ? ଆଗକେ ଯିମା, ଚାଲ। ମାରଲି ଜମ୍ବିକେ। ଆଜ୍ ମ୍ୟାଡମର ଗୁରୁ ଏ ମୁଇଁ, ତୁଇ ବି ମତେ ଗୁରୁ କହେବୁ। ନାଇଁ, ନାଇଁ, ଭାଙ୍ଗ ଅଛେ କେଁ? ମନୁଷ୍ ମାନେ ମରୁଛନ୍, ଭାଙ୍ଗର ଇଏ ଲାଗୁଛେ। ନେମା, କମନ, ଯାଉଁ, ଆଗକେ ଯିମା ଯାଉଁ, ଜଙ୍ଗଲ ପାର କରି ସାରଲା ବାଦ ଟାଉନ ମିଲବା। ଟାଉନରେ ଯଦି ଆମକୁ ଭଲ୍ ଜାଗା ମିଲଲା ବେଲେ ଖାନା ପିନା ବ୍ୟବସ୍ଥା ଫେର୍ କରବାର ଅଛେ ଆମକୁ। ବରଷ ବାଦ ବାହାରଲି ଜେଲରୁ ଯେ କେନ୍ତା ଯେ ଦୁନିଆ ଖାଲି ଖାଲି ଲାଗୁଛେ। କେ ଖାଲି ଅଛେ ମୋର୍। କେ ଗୁଟେ ମିଲି ଯାଏତା ଯେ ଦେଖତେ ମୋର୍ ଅସଲି ରୂପ୍। ମିଲଲା ରେ ବକ୍ତା। ବୁଆ, କାଣା କାଣା ପିନ୍ଧୁଛୁ ବହରା? ଭଲେ 2 ବରଷ ବାଦ ବାହାରିଛେଁ। କାଣା କାଣା ପିନ୍ଧୁଛୁ ବହରା? ଇଟା କାଣା DR ଲେଖା ଯାଇଛେ? ପଢ ତ ବେ। ଡକ୍ଟର ରବୀନ୍ଦ୍ର। ଇଏ ବି ଭାବୁଥିଲୁ କାଏଁ? ଚାଲ, 20 ଟଙ୍କା ବହରା। ଆସିଯିବା, ପଇସା ମାଗୁଛୁ ଯେ ଇନ। ଜମ୍ବି ଫମ୍ବି ଆସବା ଇନ ଫେର୍। ମରିଯିମା। କାଁ ହୋ କି ଜମ୍ବି? ତୁଇ ଆଉ ମୋର୍ ଜାନ୍। କାଇଁ ଜମ୍ବି? ତୁଇ ମୋର୍ ଜମ୍ବି ଶୁନେଛେଁ। ବର୍ଷର ବାଦ ମୁଇଁ ଜେଲରୁ ବାହାରିଛେଁ, ତୁଇ ତତେ ଦେଖିଦେଲି ବେଲେ 20 ମାଗୁଛେଁ, ମିଟୁ ପାଉ ଜାଣା ଥିବା ହେଟା ମୁଇଁ ପିଇମି, ଆଉ ମତେ 20, ଆଉ କିଛି ନାଇଁ ଜମ୍ବି। ଶୁନ୍ ଶୁନ୍ ମୋର୍ କଥା ନିକିନ୍ ଗାନା ଟିକେ ଶୁନ୍ ଧୁନ୍, ତୋର୍ ଲାଗି ମୁଇଁ ଜିରା ଶୁନ୍ ବୁନୁ, ଜାନି ପକା, ଆଉ କିଛି ନାଇଁ କହେ ତୁଇ। ଛାଡ଼ ବେ, ନା ଗୋଟେ। ଆଏ, 20 ଟଙ୍କା ଦେଇଦେ ରେ, ଆଉ ଚିନି ରନ୍ଧା ମତ ହେଇଛେ, ଘରେ ମାଂସ ପୁରା ସବୁ କିଛି ହେଇଛେ, ଦେ ଜଲ୍ଦି ମିଟୁ, ମତେ ପିଇବାର ଅଛି ସସ୍ ସସ୍ ରେ ମୁଇଁ ପୁରା। 20 ଟଙ୍କା ଦେ, 20 ଟଙ୍କା ଦେ। Yo, yo, everybody can dance. ଏ ଛାଡ଼ ବେ, ଜମ୍ବି ଆସଲାନ ବେ। ଏକ ନମ୍ବର ପାର୍ଟନର, ଆଖରି ଦିଆ। ଏ ଜମ୍ବି ଆଏ ବେ। ବାଦ ଦେଖଲି ହୋ ତୁମକୁ। ଆରେ ଏଇଟା କାଣା ଗାଁ ଗଲି ବାଲି ଜଙ୍ଗିଆ ଧରିଛ? ରଖ ତ, ନମସ୍କାର କରିଦେ। ଆରେ, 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 କାକା, ଏଇଟା ତମେ ଗୋଟେ, ଆରେ କାକା, ଏଇଟା ତମେ ଗୋଟେ ସଦାବେଳେ ଦଉଛ ସଜେ। ତ ପଇସା କେବେ ଦେବା ଲାଗି ଭୁଲସ ନାଇଁ। କାଣା ହୋ କାକା, ଏଇଟା ସଦାବେଳେ ପଇସା ଦଉଛ, ଥୋ, ଥୋ, ଥୋ। ଇନୁ ସଭେ ଅଛନ୍, ଏନ୍ତା କାମ କର୍ମା କାଏଁ, ରୁକ। ମୁଇଁ ଇନର ଏ କାମ ନିପଟେଇ କରି ଆଉଛେଁ। ଏ, ତୁଇ ଅଟକୁ, ଗୁରୁଜୀ କେ ଆସିଲେ। ଗୁରୁଜୀ? କେନ୍ ଗୁରୁଜୀ? ଆରେ। କିଏ ଏଇଟା? ବେ, ତାକେ ମାରିଦେଲୁ। ଏ ମୁଇଁ ଜମ୍ବି ଜମ୍ବା ନୁହେଁ ବେ। ହେଲା। କାଁ ହେଲା? ଦେଖବାର୍ ନାଇଁ କେଁ, ଏଛେନ୍ ତୋର୍ ଲାଗି ବୋଲି ଜଣେ ମରି ଯାଇଥିତା, ବୁଝଲୁ କି ନାଇଁ? ଆଉ ଏମାନେ ପହେଲା ଲେଖାନ୍ ଇନସାନ୍ ନାଇଁ ନ, ବୁଝଲୁ? ଆମର୍ ସାଙ୍ଗେ ଯିବାର ଅଛି, ଚାଲ୍। ହେଟା କାଣା ତୋର୍ କାକା ଥିଲା? ତୋର୍ କାକା ନାଇଁ ତେ। ଆବେ ଓ ଡାକୁ, କାଣା ସାଙ୍ଗ ଭାବୁଲୁ କାଁ? ଆଗ କଲେ କଲେ ମୋର୍ ପଛାଡ଼େ। କିଏ ଥିଲା? ହଁ, ତମେ। ମୁଁ ପଟାବାର ମନ ଲାଗୁଛେ। ତ ମାରતો କି? ଦେଇରେ ମି ଭଲସେ। ଏ, ଅମନ କାଇଁ ଗଲା? କୁଟ, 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 କୁଟ। ଜମ୍ବି ଚାବି ଦେଲାନ। ଡକ୍ଟରକେ ବଚଉଥିଲା ବେଲେ ଚାବି ଦେଲା। ତ ଯାଉଁ ଆଗକେ, ଆଉ ଆଗକେ ଯିବାର ଅଛେ ଫିଲହାଲ। ଆଉ ଜମ୍ବି ମାନେ ଆସିପାରନ୍, ହେଥିଲାଗି ଭଲ୍ ଜାଗା ଦେଖମା, ଆଉ ଗୁଟେ ଜାଗାରେ ଅଟକବାର ଅଛେ ପୁରା ରାତି ଭର୍। ଅଟକୁ, ମୁଇଁ ଯାଉଛେ, ଭିତରେ କାଣା ଅଛି ଦେଖୁଛେ। ଯିବା ଜମ୍ବି। ଏ, ଅଟକ, ମୁଇଁ ଦେଖିକିନା ପହେଲା ଆସୁଛେଁ, ଇନ ଜମ୍ବି ଅଛେ କାଁ କହି। ଆସୁନ୍ ସାର୍ କି ଗିଜ୍ ମରାଉଛନ୍ ବଏବାର୍ ଲାଗି। ଏ ଡାକୁ, ସେ ଡାକ୍ତର କାଇଁ ଗଲା ବେ? ଏ ଡାକ୍ତର ମୁତି ଯାଇଛେ। ଏ ଡାକୁ, ଖାନାର ଇନ୍ତଜାମ କର। ମୁଇଁ ନାଇଁ ଜାନି ଖାନା ବୋଲି। କାଣା କହିଲୁ? ନାଇଁ ସାର୍, ନାଇଁ ସାର୍, ମୁଇଁ ଆଇସି। ଚାଲ, ଜଲଦି ମରା, ବୁଝିଲୁ? ଡାକ୍ତର ମତେ କହୁଛେ, ସବକୋ ଠିକା ରଖିଛେ କାଁ ମୁଇଁ? ଏ ଡାକ୍ତର, ଖାନା ବନା, ମତେ ନା ଆସେ। ଏ ହୋ, ତମେ ଖରାପ ଭାବି ପକାଲ କାଁ? ମୁଇଁ ମଜାକ କରିଥିଲି। ମୁଇଁ ଚାଉମିନ ଦୋକାନେ ଆଗ ରାନ୍ଧୁଥିଲି ହୋ, ଏନ୍ତା ବନାସି ନା, ଗୋଡ଼ ଚାଟି ପକଉଥିଲେ, ସବକର ଗୋଡ଼ ଚାଟା। ଘିଚି କରି ମାରଲା ତ। ଆଜି କାଣା ବନଉଛ? ଚାଉଲ ବସାବା, ଆଉ କାଣା ବସାବା? ଖାଇବାର୍ ଲାଗି ସୁବିଧା ନାଇଁ। କାଏଁ ଲିଡର ବନିଛୁ ଗୋ, ଡେଲି ଖାଇନା ନା ସେଇଟା। 3 ଦିନ ହେଲା ଭଲସେ ଖାଇବାର୍ ନାଇଁ। 3 ଦିନ ହେଲା କି ଜାଣା ଫେରୋ। ଆଜି ଖାନା ପିନା ମିଲୁଛେ କି ନାଇଁ ମିଲବାର୍, ହେଟା ଫେର୍ ବୁଝି ନାଇଁ ପାର୍। ଦେଖବାର୍ ନାଇଁ, ସହରରେ କାଣା ହେଇଛେ ଆଉ। କାଣା ଗୋ, ଖାନା ପିନା ବି ଭଲସେ କରେଇ ନାଇଁ ପାରବାର୍ ଆମକୁ। ଆର୍ ଲିଡର ବନୁଛୁ ନିଜକୁ ନୁହେଁ। ହାଁ? ଖାଲି ଚାଉଲ ଆଲୁ ଡେଲି ଖଉଥିବ କେଁ? ଠିକ୍ କହୁଛୁ ନେ ମାର। ଏ ମାର, ଏ। ମୁଇଁ ଆନିକରି ଆନମି ତମର ଲାଗି ଖାନା ପିନା, ଭଲ୍ ଖାନା ଖାଇବ, ମୁଇଁ ଆନିକରି। ଏ ମାର। ଅଟକ ନେ ମାର, ଅଟକ। ଯା ରେ ବୁଆ। ତତେ ମରବାର ଅଛେ। Madam sir. Madam sir, ତମେ ଆଉ ଆମର ଲିଡର। ତୁମକୁ କାଣା ଲାଗୁଛେ, ଏଛେନ୍ ନେମାର ଜିନ୍ଦା ଆସି ପାରବା ଲେଖାନ୍ ଲାଗୁଛେ? ଲେଖାନ୍ ଏଛେନ୍ ତକ୍ ଫେର୍ ଚାନ୍ସ ଅଛେ, ଆମେ ମାନେ ବଞ୍ଚି ପାରମା। ଯେନ୍ଟା କି ଆର୍ମି ଫୌଜ ମାନେ ଅଛନ୍। ଏଛେନ୍ ତକ୍ ଫେର୍ ଗୁଟେ କ୍ୟାମ୍ପଟେ ଅଛେ। ହେ କ୍ୟାମ୍ପ ଯଦି ପହଞ୍ଚିଗଲା ଲେଖାନ୍, ହେ କ୍ୟାମ୍ପ ଟାଉନ ପାର୍ କରି ସାରଲା ବାଦ୍ ହିଁ ମିଲବା। ହେଟା ଅଛେ ଆଗର ରାସ୍ତାରୁ ହିଁ ମିଲବା ଆମକୁ ମାନକୁ ହେ ରାସ୍ତା। ଏ ଜାଗା ଯଦି ପହଞ୍ଚିଗଲା ବେଲେ ଖାନା ପିନା ବ୍ୟବସ୍ଥା ବହୁତ ହେବା। ହେନ ସରକାର ଆଗରୁ ସେ ଏଲାନ କରିଥିଲା, ହେତେବେଲେ ତକ୍ ନେମାରକେ ଟାକି ଦେମା। ଜମ୍ବି ହୋ। ସବୁଦିନେ ରଖା। ମୁଇଁ ତ ଜେଲରେ ଥିଲି ଯେ ବଢ଼ିଆ ଡେଲି ମାଂସ ଖାଉଥିଲି। କେନ୍ତା ଯେ କାଇଁ ଇନ ଜମ୍ବି ମାନଙ୍କନୁ ତମକୁ ବଚି ଯାଇଛି। ତମକୁ ନାଇଁ କହେବାର୍ ଏଡମ୍ ସାର୍, ଜମ୍ବି ବାରେ ପଡ଼ିଥିବ। କେନ୍ତା ବଚମା ହୋ ଜମ୍ବି ମାନଙ୍କନୁ? ତ ଶୁନ୍ କେନ୍ତା ବଚମା। କାଣା କାଣା କର? H2O plus A square plus B square is equal to ଅଧା ଲିଟର is equal to minus litre, ହେଲା? ଫେର୍ ଅଧା ଲିଟର ପଟିଷ୍ଠିକା ଏନ ଫେର୍ ଗଣିତନୁ ନେଇକିନା ମ୍ୟାଥ୍ ତକ୍ ଏତେ ଦୂର ଲେଖା ହେଇଛେ ସବୁ। ଆର୍ ଡାଉଟ୍ ଲାଗୁଛେ ହେଲେ ପଢିକିନା ଦେଖବୁ, ହେଲା? ନା, ନା ହୋ, ଓଡ଼ିଆରେ ବୁଝ। ଓଡ଼ିଆରେ କଥା କହବାର ଆଜ୍ଞା। ଯଦି ପଢିଛି ତ ଅମ୍ବାନୀ ସାଙ୍ଗେ ଠିକ୍ ନାଇଁ। ଗୁଣ୍ଡା ମାନଙ୍କର ବେଇଜ୍ଜତି କରି ଦଉଛନ୍। ଗୁଣ୍ଡା ମାନଙ୍କର ଇଜ୍ଜତ କରି ଶିଖବେ, ତମେ ବି ଇଜ୍ଜତ ପାଇବ। ଅଟକବେ, ମୁଇଁ ନେମାରକେ ଖୋଜି କରି ଆଉଛେଁ। ମୁଇଁ ମୋର୍ ବାଇକ୍ ଷ୍ଟାର୍ଟ କରମି। ଗାଡ଼ି ପେଟ୍ରୋଲ ସରିଗଲା। ହେଟା ତୋର୍ ଗାଡ଼ି ଏ କାଏଁ ବେ, ହାଁ? ଆମକୁ ଯିବାର ପଡ଼ବା, ଇନ ଜମ୍ବି ମାନେ ଆସୁଛନ୍, ଆଗକେ ଯିବାର ପଡ଼ବା। ନେମାର ଯଦି ବଞ୍ଚିଥିବା ହେଲେ ତାକେ ଚିଠି ଗୁଟେ ଲେଖି ଦେଇଛେଁ କି ଆମେ ଜଙ୍ଗଲ ରାସ୍ତାରୁ ହିଁ ଯାଉଛୁଁ। ଏଇନ ବହୁତ ଜମ୍ବି ଅଛନ୍। ପଛାଡ଼ ରାସ୍ତାରୁ। ମ୍ୟାଡ଼ାମ ସାର୍, ଥକି ଗଲାନ, ଆଜି ରାତି ଇନ ରେଷ୍ଟ କରି ପକଉଁ। ମ୍ୟାଡ଼ାମ ସାର୍, ଆଜି ତକ୍ ମୁଇଁ କେନ୍ତା ବୁଝି ନୁହେଁ ପାନେ, ଯେବୁ ଯେ ତମର ସାଙ୍ଗେ ଅଛେଁ ସବ୍ ସାର୍ ସାର୍ କହିକରି ଇଜ୍ଜତ କାଁ ଯେ ଦେସି? ସାର୍ ମୁଇଁ ଫୌଜ କମାଣ୍ଡୋ ଆଏ ମୁଇଁ, ହେଥିଲାଗି ମତେ ଆଜି ତକ୍ ସାର୍ କହେସନ୍। ଇ କଥା ଛାଡ଼, ଚାଲ ଶୁଣ। ଛୁଆ ବେଲୁ ଭାବୁଥିଲି ରେପର ହେବା ଚାହୁଁଥିଲି, ଗାନା ଯେବେ ଗାଉଥିଲି ଖାଉଥିଲି ମାର୍। ସାଙ୍ଗମାନେ ଜମିନ ନାଇଁ ଦେଖ ରଙ୍ଗୀନ, ସକଲ ଗା ଢଙ୍ଗିନ, ବାକି କଥା ଛାଡ଼। ୟାଦ ଆସୁଛେ ରେ ଆମର ଦୁନିଆ, ପହେଲା ଲେଖା ନାଇଁନ ସମିଆ, ପହେଲା ଲେଖା ନାଇଁନ ସମ୍ବଲପୁର ଦୁନିଆ। ଆଗକେ ବଢ଼ି ବଢ଼ି ଆମେ ମାନେ ସବେ ଯାଉଛୁଁ, ନିଜ ଧ୍ୟାନ ଆମେ ନିଜେ ସବେ ରଖୁଛୁଁ। ଆମର ମକ ଦେହ ଚାଲି ଚାଲି ହେଇଗଲା ପିଲା, ଜମି ଭାର ସାମ୍ପୁ କରିଦେଲା ଢିଲା। ସାଇଣ୍ଟିଷ୍ଟ ବି ଡରୁଛେ, ତାର ଲାଜ ଭି ନାଇଁ ମିଲୁଛେ। କେନ୍ସି ଫୌଜ, କେନ୍ସି ଆର୍ମି କିଛି ନାଇଁ କରିପାରୁଛେ। ଇଏ, ଇଏ, ଇଏ। ସଚ୍ଚା ଥିଲା ୟାର, କରୁଥିଲା ପ୍ୟାର, ବୁରା ବକ୍ତ ଆସଲା ବେଲେ ମରିଗଲା ୟାର। ଛାଡ଼ିଦେଲେ ମତେ ସବେ ଅନ୍ଧା ଦୁନିଆରେ, କି ଅନ୍ଧା ଦୁନିଆ କି କନୁଆରେ। ଜୀବନ ଥିଲେ ବି ଆମେ ଜାନ ବି ଦେମୁ ରେ। ଆଗକେ ବଢ଼ମି, କିଛି ତ କରମି, ଷ୍ଟେଜରେ ବି ଗାଇମି ମୁଇଁ। କାହାନୀ ଶୁନିଥିବ ମେହନତରେ କେତେ ଫଲ ଅଛେ, ଖୁଶ ଥିଲେ ବି ଦିଲ ଭିତରେ କେତେ ଦୁଃଖ ଅଛେ। ଏଇ ଯେନ୍ ଆଡ଼େ ଯାଉଥିଲେ ଗୁଲି ମାର ପଡୁଛେ, ଜମି ଭାଇରସର ଇଲାଜ ନାଇଁ ମିଲୁଛେ। ଇଏ, ଇଏ। ଓକେ ଭାଇ ବି ରେପ୍ ବି ଜାନିଛେ। ଇ ନେମାର ଜିନ୍ଦା ଅଛେ? ଏ ଅଟକୁ, ମତେ ଲାଗୁଛେ ହେ ଇନଫେକ୍ଟେଡ ଅଛେ ଭାଇରସରେ। ତେ ଗୁଲି ମାରବାର୍ ହିଁ ପଡ଼ବା, ନାଇଁ ତ ଆମକୁ ଚାବଲା ହେଲେ ଆମେ ଫେର୍ ଜମ୍ବି ବନିଯିମା। ଇ ଜିନ୍ଦା ଅଛେ ହେଲେ ବଞ୍ଚି ପାରବା ଲେଖା ଲାଗୁଛେ। ତୁଇ କେନ୍ତା ଜାନଲୁ କି ଏଛେନ୍ ବଞ୍ଚି ପାରବା ବୋଲି? 2 ବରଷର ପଛରର କଥା। ସେତେବେଲେ ସାଇଣ୍ଟିଷ୍ଟ ମାନେ ରିସର୍ଚ୍ଚ କରୁଥିଲେ, ଯୁଡ଼େ ଲାଶ ଉପରେ ରିସର୍ଚ୍ଚ କରାହେଲା। ପହିଲାଟାକେ ଡୋଜ ଦିଆହେଲା, କିଛି ଅସର ନାଇଁ ବତାଲା। ଗୁଟେ ଛୁଆକେ ଡୋଜ ଦିଆହେଲା ହେଲେ 2 ଘଣ୍ଟା ବାଦ ଜମ୍ବି ବନିଗଲା। ଏଟା ଯେନ୍ ଭାଇରସ ଫੈଲିଛେ, ଏଟା ସବୁ କାଁ କହିଲୁ? ଏଟା ତୋର୍ ଲାଗି ବୋଲି ଦେଖୁଛୁ କି ନି କେତେ ଜଣ କାଣା ହେଲେନ? ଅଟକୁ ତ ରେ, ମୋର୍ କଥା ପହେଲା ଶୁନ୍। ଏଛେନ୍ ତକ୍ ଫେର୍ ଇ ଦୁନିଆକେ ବଚେଇ ପାରମା, ଲେକିନ୍ ଆମକୁ ହେଇ ପୁରୁଣା ଲ୍ୟାବକେ ହିଁ ଯିବାର୍ ପଡ଼ବା, ଯେନ୍ ଆମେ ଏକ୍ସପେରିମେଣ୍ଟଟା କରିଥିଲେ ସବୁ। ଚାଲ, ଏ ଜାଗା ଯିମା, ଏଛେନ୍ ହିଁ ଯିବାର୍ ପଡ଼ବା। ଡକ୍ଟର, ଏନ୍ତା ଭାଇରସ କାଏଁ ବନଉଥିଲ? ମତେ ଖାଲି ଦୁନିଆରେ ଅମୀର ବନବାର୍ ଥିଲା, ହେଥିଲାଗି। ଆଣ୍ଟିଭାଇରସ୍ ଅଛେ, ଆମେ ବଚି ପାରମା ଲେଖା ଲାଗୁଛେ। ମୁଇଁ ମୋର୍ ମାର୍ରେ କି ଉଠି ନାଇଁ ପାର। ପାରବ କାଏଁ? ମ୍ୟାଡ଼ାମ ସାର୍, ନିଜେ ବଚବାର୍ ଲାଗି ମତେ ମରେଇ ଦେଲ। ଡକ୍ଟର, ତୁଇ କାକେ ଇଞ୍ଜେକ୍ସନ ମାରମି କହୁଥିଲୁ, ମତେ ମାରିଦେଲୁ। ଏ ମାର, ତୁଇ ଖାଇବାର୍ ଲାଗି ମତେ ବନେଇ କହୁଥିଲୁ, ଆଉ ତୁଇ ନିଜେ ମରେଇ ଦେଲୁ। ଚାଲ, ଚାଲ, ଚାଲ। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବ, ସେୟାର କରବ। ତମର ଗୁଟେ ଲାଇକ୍ ଆଉ ଗୁଟେ କମେଣ୍ଟ ମତେ ବହୁତ ମୋଟିଭେଟ୍ କରସି ଆଉ ଆମର୍ ଟିମ୍ କେ। ଆଉ ଯଦି ଭଲ୍ ଲାଗ୍ବା ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିକିନା ରଖିଥିବ ଆମର୍ ଚ୍ୟାନେଲ୍ କେ, ଆଉ ଏନ୍ତା ଭିଡିଓ ଆସ୍ବା। ଆଉ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।